ଇଏ ସେ ସାଇକଲ। କେଡ଼େ ନେଇ ନ। ତତେ ଡାକୁଛେ ଭଲସେ। ଇଟା ନାନା ଘର୍ ମାନକୁ ଯିମୁ, ଦେଖ ପିଠା ବନଉଛୁଁ। ମୋର୍ ମା ଟିକେ ଚାଲି ବୁଲି ନାଇଁ ପାରେ ବୋଲି ତାହାକେ ନେଇକରି କାକା ଘର୍, ନାନା ଘର୍, ନାନୀ ଘର୍ ଯେତେ ଅଛନ୍ ସବୁ ଆଡ଼ୁ ଟିକେ ବୁଲେଇ ଆନମୁ ବୋଲି ଆମେ ଭାବିଛୁଁ। ଆଉ 2 ଦିନିଆ ପ୍ରୋଗ୍ରାମ୍ କରି କରି ଯାଉଛୁଁ ଇଟା ସବୁ ଆଡ଼କେ। ଚାଲ, ଚାଲ, ଜଲଦି, ଜଲଦି। ଚାଲ, ଲେଟ୍ ହେଇଗଲାନ, ଯାହା ଗଲା ଚାଲ, ସବୁବେଲେ ପଛାଡ଼େ କେନ୍ତା ରହସ, ଚାଲ ଜଲଦି। ଚାଲ, ଚାଲ, ଚାଲ। ହ୍ୟାଲୋ ଫ୍ରେଣ୍ଡ, ନମସ୍କାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ଆର୍ ଆଜି ଆମେ 2 ଦିନିଆ ଟୁର୍ ପ୍ରୋଗ୍ରାମରେ ବାହାରି ଗଲୁନ, ଏଇଟା ପଦମପୁର ଯାଉଛୁଁ। ଆର୍ ଘରୁ ବହୁତ ସକାଲୁ ବାହାରିଛୁଁ, 7 ବଜେ ନିକେ ବାହାରିଛୁଁ। ଆରୁ ଆମେ ଇହାଚିନି ଯାଉଛୁଁ 2 ଦିନିଆ ପ୍ରୋଗ୍ରାମରେ, କାଁ କରିକି ବହୁତ ଜାଗା ବୁଲବାର ଅଛେ, ଦୁଇ ତିନ୍ ଜାଗା ବୁଲବାର ଅଛେ। ନାନୀ ଘର, କାକା ଘର, ସବୁ ଆଡ଼କେ ଆଜ୍ ବୁଲବାର ଅଛେ। 2 ଦିନ ଯାକ ପୁରା ଟୋଟାଲ ବାହାରେ ମସ୍ତି ହିଁ କରବାର ଅଛେ। ବଏଲେ ଦେଖୁନ୍, ଭିଡିଓରେ ଲାଷ୍ଟ ତକ୍ ବନି ରହୁନ୍, ସବୁ କିଛି ଆମେ ଦେଖାମୁ, ବହୁତ ଏନ୍ଜୟ କର୍ମା। ଆଉ ପହଲା ହିଁ ଆମର୍ ଚ୍ୟାନେଲ୍କେ ଆସିଛନ୍ ବଏଲେ ସବସ୍କ୍ରାଇବ୍ କରୁନ୍, ଲାଇକ୍ କରୁନ୍, କମେଣ୍ଟ କରୁନ୍ ଆଉ ବହୁତ ସାରା ମାତ୍ରାରେ ସେୟାର କରୁନ୍। ଆମେ ପହଞ୍ଚି ଗଲୁନ ବରଗଡ଼। ଇହାଚିନି ଗାଡ଼ିରେ ହାୱା ଦିଆ ହଉଛେ। ଆଉ ଏଇ କଭରଟା? ଆମେ ପହଞ୍ଚି ଗଲୁ ଡୁଙ୍ଗରିପାଲି ନାନୀ ଘରକେ। କାଣା ଇଟା? ଅଦା? ରସୁଣ, ଅଦା। ନେ। ରସୁଣ। ଏଠି ପକୋଡ଼ି। ଓ, ଏନ ପକୋଡ଼ି ହେଇଛେ, ଏରେ ଚକେଲ ହେଇଛେ, ଚାହା ହଉଛେ। ଆମେ ଆସ୍ମୁ ବୋଲି ଆଗରୁ ବନେଇ କରି ରଖିନେଇଛେ। ଆର୍ ବାଟେ ଆମେ କାହିଁ ନାସ୍ତା ବି ନାଇଁ କରି ଗଲା, ହେଥିନି ଆମେ ଖାଏମୁ। କେନ୍ତା ତାକେ ପିଆ ବଏଲ? ସାଇ, ଖାଉଛ? କାଣା ଖାଉଛ? ବାଟେ କିଏ ନାସ୍ତା ବି ନାଇଁ କରିଥାଇ, ସମସ୍ତେ ଇଟା ପହଞ୍ଚିଲୁ ଆର୍ ଇନ ନାସ୍ତା କରୁଛୁଁ। ବାହାର୍ ବି ଅଧା ଖାଇଲୁ। ଖେଲମା ଚାଲ, ଭଲ ଶିଖ। ଖେଲମା ଚାଲ। ହଁ। ଏବେ ଡୁଙ୍ଗୁରିପାଲିନୁ ବାହାରି କରି ଇହାଚେନେ ଯାଉଛୁଁ। ନା, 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 ନା। ଏଟିଏମ୍‌ରେ ପଇସା ବାହାର କରବାର୍ ଲାଗି ଇହାଚେନେ ଅଟକିଛୁଁ ପଦମପୁରରେ। ଆମେ ପହଞ୍ଚିଲୁନ ଏଇଟା ତେତେଲଖୁଟି। ଆମକୁ ଦେ ଦେ ତାଲି, ତାପରେ ଦେ ଦେ। ଏଇଟା ଆମର ଜଏଣ୍ଟ ଫ୍ୟାମିଲି, ଅନ୍ୟ ଏଇଟା। ଏ ତୋର ଭଞ୍ଜା ଗୁଟେ, ଦୁଇଟା। ତୋର ଭଞ୍ଜା ଦୁଇଟା, ଏଇଟା ଗୁଟେ, ଆର୍ ଗୁଟେ ସିଆଡ଼େ ଥିବା, ଏଇଟା ସେ। ଦେଖଲେ ନା? ନାଇଁ ବୋଲା, କେନ୍ତା କରମି? ନାଇଁ ବୋଲୁ ତ। ମୋ ପାଖକେ ଆସଲା, ଆମକୁ ଭଲ୍ ଲାଗେନି। ଇଟା ମୋର୍ କାକା ଘର୍, ଆମେ ଆସିଛୁଁ ସମସ୍ତେ, ଇହାଚିନି ଭେଟ୍ ପଡୁଛୁଁ। ଜୁହାର୍ ଭେଟ୍ ସମସ୍ତେ ହଉଛୁଁ। ଆର୍ ଇଟା ଅଛେ ଆମର୍ ପଦମପୁର ପାଖେ। ଇଟା ମୋର୍ ଗୁଟେ ଛୋଟ୍ ବହେନ୍ ଟେ। ନେ, ବାବୁଆ, ଆବୋ, ପ୍ରିୟା। ହେଲା ନା, ହେଲା ନା, ଠିକ୍ ଅଛି, ଠିକ୍ ଅଛି। କାଣା ଖାଉଛ ବିନ୍ଦି? ଚାହା, ମିକ୍ସଚର ଆଉ ବିସ୍କୁଟ। ବିସ୍କୁଟ ଖାଇଛୁ? ଆମେ ତେତେଲ ଖାଇ ଆଇଛୁଁ। ତେତେଲ ଖୁଟି ନ। ତେତେଲ ଖୁଟି ନ, ଏଟା ତେତେଲ ଖାଇ ଆଇଛୁଁ। କେନ୍ତା ଲାଗୁଛେ? ଇଏ ସେ ସାଇକେଲ। ଖାଇ ଖୁଆ କରି ଆମେ ଏଟା କ୍ରିକେଟ ଦେଖି ଆସିଛୁ। ଦେଖିପାରୁଥିବେ, ଏଟା କ୍ରିକେଟ ମ୍ୟାଚ୍ ଚାଲିଛେ ଇନ। ତ ଇନୁ କ୍ରିକେଟ ଟିକେ ଦେଖୁଁ। ଦା ଥି କାଟିଦେଲି ଏଦି। ଦା ରେ ଆଲୁ କାଟୁଛୁ। ହଁ, ଆଉ ଗୋଟେ ଦୁଇଟା ଯେନ୍ଟା ଅଛି କାଟି ନଉ ଯାଏ କି। ଫଟୋ କରୁଛୁ। ଘର ଭଲିଆ ଏଇଟା ଶୋଇଯାଇଛ। କେତେ ଅଛି ତୋର ମାମା? ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ। ଆରୁ ଆଜି ସକାଲ ତ ହେଇଯାଇଛେ, ପହେଲା ଗୁଡ୍ ମର୍ଣ୍ଣିଂ। ଆରୁ ମୁଇଁ ଆସିଛେଁ ଜୋର୍ ଆଡ଼କେ, ଦେଖି ପାରୁଥିବେ। ଆର୍ ଆଜି ମୁଁ କେନୁ ଘଣ୍ଟା ସିଆଡ଼ୁ ହେଇକରି ବୁଲିକରି ଘରକେ ଯିମୁ। ଆର୍ ଦେଖାମି ସବୁ କିଛି ଆଜି ଫେର୍। ଲାଷ୍ଟ ତକ୍ ଭିଡ଼ିଓରେ ବନି ରହୁନ୍। ହଁ। ସକାଲର ନାସ୍ତା କରି କରି ବାହାରି ଗଲୁନ ଆମେ ବୁଢ଼ାମାଲକେ। ଏଛେନି ବୁଢ଼ାମାଲ ଯିମୁ। ସିଆଡ଼ୁ ଚଲାବି। ହଁ, ଚଢ଼େଇ ଦେ। ହଁ, ଚଢ଼େଇ ଦେ। ବୁଆ ଆଗ ତୁମେ କେହି ସେ ଆସିଥିଲ ରେ? ସବୁ ଗାଁନ ରହୁଛ, ଆମର ଇନ ଘେର ହେବାଲେ ତମକେ କେନ୍ତା ଲାଗେ? କେହନି ନା ରହବାର୍, ତମକୁ ଦେଖି ଦେଖି। କାଁ ହେଲା ରେ? ମୋର୍ ସାଙ୍ଗରେ କେବେ ଭେଟ୍ ପଡ଼ବ କି? ଆମେ ପହଞ୍ଚି ଗଲୁ ଏଟା ବୁଢ଼ାମାଲ। ସମସ୍ତେ ଉତରୁଛନ୍। ବହୁତ ଦିନ ପରେ ଆସିଛୁଁ ବୋଇଲେ ସମସ୍ତେ ବହୁତ ଖୁସ୍ ଅଛନ୍। ଆରେ ଭାଇ, ଆରେ, ଆରେ ଶୁଣ, ଆରେ। ବହୁତ ଦିନ ପରେ, ବହୁତ ବରଷ ପରେ ଏଇଟା ଆସିଛୁଁ, ବହୁତ ଭଲ୍ ଲାଗୁଛେ। ଗାଁରେ ବୁଲବାର୍ ଲାଗି ବହୁତ ମଜା ଲାଗ୍ସି। ଆଉ ଇନକେ ବହୁତ ବରଷ ପରେ ହିଁ ଆସିଛୁଁ। ଆର୍ ଇହାଛିନ୍ ଆମେ ଏଇଟା ଆଇଛୁଁ ବୁରୋ ଖାଇ। ଦେଖି ପାରୁଥିବେ ବୁରୋ ଝରା ହଉଛେ। ଆମେ ଏଇଟା ଗୁଟେ ନାନୀ ଘରକେ ଯାଉଛୁଁ, ଚାହା ଟିକେ ପିଇମୁ। ଯେହେତୁ ଆସିଛୁଁ ହେତ୍କି ଦୂରରୁ ବେଲେ କିନି ସମକିର ଘରକେ ଯାଇକରି ଚାହା ପିଇବାର୍କେ ପଡୁଛେ। ଇଟା ବୁନା ଶାଲ୍ ବନା ହଉଛେ, ଯେନ୍ ସମ୍ବଲପୁରୀ କପଡ଼ା ବନା ହେସି। ପୂଜା ତାର୍ ମାଉସୀକେ ଦେଖି ବହୁତ ଖୁସ୍ ଅଛେ, ନାଇଁ ଛାଡ଼ବାର୍। ସବୁ କ୍ଷୟ ହେଇଯାଏସି। ଯଦି କେନୁ ବଟା ବଟି ଆସ୍ବୁ ବେଲେ ପଲେଇ ଆଇବୁ ଯେ ବୋହି କରି ପଲାବୁ ମୁନେ। ପୁଟାକେ ଖାଇବୁ ବୋଲେ ଫିର୍ ଆଉ। ମତେ ଖାଇବୁ ବୋଲେ, ମତେ ଖା ବୋଇଲେ ମୁଇଁ। କୁନାର ଛୋଟ୍ ଦିନର୍ କଥାକେ ସୋର୍ କରି କରି ସମସ୍ତେ ହସୁଛନ୍ ଇହାଚିନି ସୋର୍ କରି କରି। କଥା। ଖାଇ ପିଇକରି ସମସ୍ତେ ଟିକେ ରେଷ୍ଟ ନଉଛନ୍। ଆମେ ବାହାରି ଗଲୁନ ଇଟା କେନ୍ଦୁଭଣ୍ଟା ଯିବାର୍ ଲାଗି। ଦେଖିପାରୁଥିବେ, ସମସ୍ତେ ଛାଡ଼ି ଯାଇଛନ୍ ଇଟା। ବହୁତ ଭିଡ଼ ଅଛନ୍ ଆଉ ବହୁତ ମନ ଦୁଃଖ କରୁଛନ୍ ନାଇଁ ରହିଲେ ବୋଲି। ଇହାଚିନି ଯାଉଛୁଁ ଇଟା ଆମେ କେନ୍ଦୁଭଣ୍ଟା। ତତେ ପରେ ଜଲ୍ ଆଣିଥିଲା। ତିନି ବେଲା ନାଇଁ ଦେଖିଥିବା। ସେନ୍ତା ବେଲା କିରେ ଆଇଥିବେ ନା ତାନେ। ଇଟା ତ ଘର୍ ତାମାନେ ଆମେ ବନଉଛନ୍। ପାଉଁଶ ପୁଁସା ପକେଇ କରି କିନି, ହେଁ, ତାପରେ ଆମେ ଏସୁ ଘର୍ କମ୍ପ୍ଲିଟ୍ କଲେ, ଏବା ବରଷ ବିହା କରବି। ଦୁଇଟା ଗଜ ବୁଲି କରି ରହୁଛ। ହଏ। କିଏ ଭାଇ? ଇହାଛିନି ପହଞ୍ଚୁଛୁଁ ଇଟା ମମତା ଘରକେ। ଇଟା ତାକର୍ ମା ଘର୍ ଏ। ଦାଦା ଅଛନ୍, ଦାଦା। ଫୋନ୍ ଥି କଥା ହଉଛେଁ କି ଆଜକା? ହେଥିର୍ ଲାଗି ସରି। ବାପା, ତମେ ନ ଯାହା କଲ କି ସବ୍ ନି ଆସ। ଆକାଶ। ହ୍ୟାଲୋ ଫ୍ରେଣ୍ଡ, କାଲି ଆଉ କିଛି ଦେଖେଇ ନାଇଁ ପାରିଲିନ, କାଁ କରି କି ବହୁତ ଆମେ ରାତି ପହଞ୍ଚିଲୁ ସେ କେନ୍ଦୁଭଟାକେ, ବହୁତ ରାତି ପହଞ୍ଚିଥିଲୁ ଆମେ। ଆରୁ ସେନୁ ବି ଆମେ ଖାଇ ପିଇ କରି ବାହାରଲୁ ବେଲେ ବହୁତ ଲେଟ୍ ହେଲା ଆମକୁ ବେଲେ ଆଉ ରାତି କିଛି ଦେଖେଇ ନାଇଁ ପାରିଲୁ। ଆମେ ସିଧା 2 ବଜେ ରାତି ପହଞ୍ଚିଲୁ। ଯଦି ଆମର୍ ଭିଡ଼ିଓ ଭଲ୍ ଲାଗିଥିବା ବେଲେ ଲାଇକ୍ କରବେ, କମେଣ୍ଟ କରବେ, ସେୟାର କରବେ। ଆଉ ନେକ୍ସଟ ଫେର୍ ମିଲମା ନେକ୍ସଟ ଭିଡ଼ିଓରେ। Bye bye.